ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ରଞ୍ଜିତା, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ଆଉ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସଭେ ବହୁତ୍ ଭଲ୍‌ରେ ଥିବେ। ଆଉ ଆଜିକା ଇଟା ହଉଛେ ସାବିତ୍ରୀ ବ୍ରତ। ଆଉ ଇଟା ଆମେ ସକାଲୁ ସକାଲୁ ସବୁ ରନ୍ଧା ବଢ଼ା ବି କରିସାରିଦେଲିନ ମୁଇଁ, ତ ସବକର୍ ଲାଗି। ଆଉ ଇଟା ଧୂପ୍ ଧୂପା ବି ବାହାରନୁ ଆନିକିରି ଇଟା ଗନି ଗୁନା ପକଉଛୁଁ ଦେଖୁନ୍। ଆଉ ଇଟା ତ ଗୁଟେ ବୁତା ଏ ନା, ବଡ଼୍ ବୁତାଟେ। ଧୂପ୍‌କେ ଗନିକିରି ବାନ୍ଧି ବୁନ୍ଧା ଦେଲେ ଗୁଟେ ବୁତାଟେ ସରସି। ତ ଫିର୍ ଆଉ ଫିର୍ କେତନି କେତେ ଅଛେ କାମ୍ ମାନେ, ବେଲେ ଇଟା ନାନୀ ଚାଉଲ୍ ଗନୁଛନ୍, ତାପରେ ଆଉ ବାନ୍ଧୁଛନ୍, ଆଉ ମୁଇଁ ଧୂପ୍‌କେ ଗନି ଦଉଥିଲି। ଆଉ ଇଆଡ଼େ ଦେଖୁନ୍, ଭୋଗ୍ ଫିର୍ ବାଢ଼ଲୁନ, ଇଟା କାଟି ଦଉଛନ୍ ତାପରେ, ଆଉ ଇଟା ଆମେ ବାଢ଼ୁଛୁଁ, ମୁଇଁ ବାଢ଼ୁଛେଁ। ଆଉ ଇଟା ଧନର୍ କଥା ନି କହ, ଯେନ୍ତା କରୁଛେ ଯେ, ଯେତେ ବାଢ଼ୁଛୁଁ, କାଟୁଛୁଁ, ଗୁଟେ ଗୁଟେ ସବୁଥିର୍ ଖାଉଛେ ବସିକିରି ଇଟା। ଆର୍ ନି ଛି ବୋଇଲେ ଫିର୍ ମାନବା ନି, ଛି ଦଉଛେ, ତାକେ ଇଟା ଗିନାଟେ ଦେଇକିରି ଇଟା ବସ ଆଉ ଖାଉଥା ବୋଲି କହିଲୁ। ଇଟା କାଟୁଛୁଁ ଆମେ ଆଉ ବହରେଇ ଦଉଛୁଁ। ଆଉ ଟାଇମ୍ ଫିର୍ ହେଇଗଲାନ 11। ଆଉ ଜଲ୍ଦି କରି ପୂଜା ପୂଜି ଫିର୍ କରବେ, ଫିର୍ ଇ ଲୋକ୍ ବାହାରିବେ ନି ହୁଏ, ଜଲ୍ଦି କରି ନି କଲେ ଉସରାଲେ ବୁତା ଫିର୍। ବୋଲେ ଇଟା ମୁଇଁ ଫିର୍ ଡାଲିମ୍‌କେ ଇଟା ନିଛି ଦେସି ଇଟା। ନାନୀ କାଟୁଥିଲେ ବେଲେ ମୁଇଁ ଇଟା ଡାଲିମ୍‌କେ ନିଛି ପକାସି ବୋଇଲି, ଇଟା ବାଢ଼ୁଥିଲି ଅଧା ଆଉ। ଆଉ ଇଟା ଗୁଟେ ତ ମେହନତ୍ ର ଏ, ଡାଲିମ୍‌ଟା ବହରାବ ବୋଲେ। ଦେଖୁନ୍, ଇଟା ତରବୁଜଟା କେତେ ସୁନ୍ଦର ବାହାରିଛେ, ପୁରା ଲାଲ୍ ହେଇକିରି ଇଟା। ବୋଲେ ଇଟା ନାନୀ ତରବୁଜକେ ଇଟା କାଟୁଛନ୍। ଏନ୍ତା କାଟି କୁଟା ଦେବେ ଆଉ ଫିର୍ ଏନେ ଖଣ୍ଡେ ଖଣ୍ଡେ ଇଟା ଦେଇଦେମୁ ଫିର୍। ଭଲ୍ ଲାଗ୍ସି, ତରବୁଜଟା ସୁନ୍ଦର ଦିଖ୍ସି ଫିର୍ ଦେବାର୍ ଲାଗି ଏନ୍ତା ଲାଲ୍ ଥିଲେ। ଆଉ ତ ଏଛିନି ଫଲ୍ ମୂଲ୍ ମାନେ ତ ସବୁ ଲାଗ୍ସି ପୁରା। ଆମେ ତ ଇଟା ନାନୀ ସାଙ୍ଗେ ଗନ୍ଲୁ ଯେ କିନି କେତେ 18 ରକମ୍ ହେଲା କି 19 ରକମ୍ ହେଲା, ଇଟା ସବୁ ଗୁଟେ ଦୁଆର୍ ଥି ଗନ୍ଲୁ ବେଲେ। ଇଟା ଦେଖୁନ୍, ଇଟା ମୁଇଁ ଚନା ଆଉ ମୁଗ୍ କରି ଇଟା ଯୁଡ଼େ ଯୁଡ଼େ ଦଉଛେଁ ଇଟା। ଆଉ ନାନୀ ଇଟା ତରବୁଜ ଖଣ୍ଡେ ଖଣ୍ଡେ ଇଟା ପକେଇ ଦଉଛନ୍। ଆଉ ଇଟା ସବୁ ଫିର୍ ଏନ୍ତା ସାରି ସୁରା ଦେଲୁନ, ଇଟା ଦେଖୁନ୍। ସବୁ କରି, ସବୁ ତ ହେଇଗଲାନ ରେଡି। ଫିର୍ ସବୁ ସଙ୍କଲି ପଟଲି କରି ସବୁ ଇଟା ସବୁ ପକାମୁ କେଚରା ବେଲେ ତ ଫିର୍ କେତେ ଟାଇମ୍‌ଟେ ହେଇଯିବା ବେଲେ ଇଟା। ସବୁ ଇଟା ଦେଖୁଛେ, ଇଟା ସବୁ ପଡ଼ିଛେ ଏନ୍ତା ନ, ସବୁ ବଢ଼େଇଛୁଁ ଯେ ଇଟା ତାଲ୍ ଫଟେଇଥିଲେ ଦାଦା, ତାଲ୍ ସଜ୍ ଇଟା ବାହାରିଛେ ଆଉ ଗଜା ମୁଗ୍ ଫିର୍ ଅଛେ ଏଠାନେ, ଦେଖୁନ୍। ଏଇଟା ସବୁ ପରାତ୍ ଥି ଇଟା ସବୁ ବହରେଇ ଦେଲୁନ। ଆଉ ମହାପୁରୁ ନେ ବି ଇଟା ଭୋଗ ଭୁଗା ବି ଲଗେଇ ଦେଲୁନ, ଦୀପ୍ ଦୁପା ଜାଲିକିରି। ଆଉ ଏଛିନି ଆମେ ଫିର୍ ବାହାରମୁ, ନୁଏ ବାହାରମୁ ତାଲ୍। ଏଟା ଦେଖା ତ। ଇବାଗେ ନିନି ଛୁଆ ଏଠି ନି କହି। ନିନି ଛୁଆ ନୁ। ନୁହେ ପରେ ବାବୁ ଏ ନା ବା। କେନ ବାବୁ ଆଉ ଯେତେ ଅଲତା ମାଖିଛୁ ଆଉ ନିନି ଛୁଆ ଆଉ। ଠକି ଦଉଛୁ। ନୁହେ ଗୋ। ତ ଇଟା ଆମେ ପୂଜା କରବାର୍ ଇଟା ବାହାରି ଗଲୁନ ଦେଖୁନ୍। ଆଉ ଏଠୁନୁ ଟିକେ ଆମକୁ ଦୂର୍ ପଡ଼୍ସି, ଏଛିନି ଗସ୍ତଲ୍ ଗୁଟେ ନେ କରୁଛୁଁ, ପିପିଏଲ୍ ଆଉ ବରଗଛ୍ ନେ। ଆଉ ଆମେ ମଣ୍ଡପ ନେ କରୁଥିଲୁ ଆଘୁ, ବେଲେ ଏଛିନି ଲକଡାଉନ୍ ନୁ ଆଉ ନି କରବାର୍ ମଣ୍ଡପ ନେ। ବେଲେ ଏନେ କରଲୁ ବେଲେ ଆଉ ଇଟା କରୁଥିମା ନ, ଆଉ ନି କରୁ ମଣ୍ଡପ ନେ ବୋଲି ସଭେ କହେଲୁ। ଆଉ ମଣ୍ଡପ ନେ ନି କରବାର୍। ଆଉ ଖରା ଦେଖୁନ୍, କେତେ ଖରାଟେ ଦଉଛେ ବାପରେ। ଆଜିର ଖରାକେ ତ ପାରି ନି ହେଲା, ବହୁତେ ଖରା ଦଉଛେ। ଆଉ ଧନକେ ଦେଖ, ଖରା ଖରା ଥି ଯିବି ବୋଲଛେ ଆମର୍ ସାଙ୍ଗେ। ନି ମାନବାର୍, ନି ଯା ବୋଇଲୁ ଯେ ନି ମାନଲା। ଆଉ ଇଟା ତାର୍ ବାପାର୍ ଲାଗି ସାର୍ଟ ଖଣ୍ଡେ ଇଟା ଚଢ଼ାବାର୍ ଲାଗି ବି ନଉଥିଲି, ଇଟା ମହାପୁରୁ ନେ ଛିଆବାର୍ ଲାଗି ବେଲେ ମୁଇଁ ଧରବି ବୋଇଲା, ଇଟା ବେଗକେ ଧରିଛେ। ଆଉ ଇଟା ଯାଉଛେ। ଏଟା ପୂଜା ପୂଜି ସାରିଦେଲୁନ। ଦେଖୁନ୍, ଏଇଟା ଆମେ ସବୁ ଜୁଗୁରେ ଜୁଗୁରା କରି ଇଟା ଯାଉଛୁଁ। ଟାଇମ୍ ଫେର୍ ହେଇଗଲାନ 3:30। ଆଉ ଇଟା ନି ମାନଲା ଆରବ ଫେର୍ ଆମର୍, ଅଧା ପୂଜା ସରିଥିଲା ଆଉ ଆଦିତ୍ୟ ସାଙ୍ଗେ ଯା ଘରେ ଶୁଇବୁ ବୋଲି କହିଲି ଯେ ବି ନି ମାନଲା। ରହେବି, ମୁଇଁ ପୂଜାନେ ରହେବି ବୋଇଲା। ଏଇଟା ଦେଖୁନ୍ କେନ୍ତା ବଦମାସ୍ ହଉଛେ ଯେ ସାଙ୍ଗେ ସାଙ୍ଗେ ପରେଶାନୀ ହଉଛେ। ଏଇଟା ଯାଉଛୁଁ, ଏଇଟା ଦେଖୁନ୍, ଆଉ ବହୁତ୍ ଫେର୍ ଗରମ ଫେର୍ ଲାଗୁଥିଲା ପୁରା, କେତନି କେତେ ଗରମ ଲାଗୁଥିଲା।